ହ୍ୟାଲୋ, ଜୟ ଶ୍ରୀରାମ। ସକାଲୁ ସକାଲୁ ଦେଖ ମୋର୍ ଶ୍ରୀକେ। ଇ ଥଣ୍ଡା ପାଗର ଲାଗି କି ନାଇଁ, ଥଣ୍ଡା ଥଣ୍ଡି ଲାଗି ରହିଛେ। ଆଉ ମୋର୍ ଶ୍ରୀକେ ଫିର୍ ଥଣ୍ଡା ହେଇଯାଇଛେ। ମୋର୍ ନିନିର ତ ଦିହି ଟିକେ ଟିକେ ବିଗଡୁଛେ ନ, ଥଣ୍ଡା ଥଣ୍ଡି ହଉଛେ ନ। ଆପଣମାନେ ବି ଆପଣମାନଙ୍କର ବେବିର ଭଲ୍ ସେ କେୟାର ନଉନ୍। ଯେନ୍ତା ଥଣ୍ଡା ପାଗ, ଯେନ୍ତା ମୌସମ ହେଇଛେ ଯେ ଦିହି ମାନକେ ବିଗିଡ଼ବାର ଛୁଆମାନଙ୍କର। ମାସି ତ ମାସି ନାଇଁ। ମୋର୍ ଗେହ୍ଲି ଯେନ୍ତେ ହିଁ ହସାବାର୍ କେ ଟ୍ରାଏ କଲେ କି ନି, ତାହାକେ ଥଣ୍ଡା ହେଇଛେ ଟିକେ, ନାକ୍ ନୁକି ଟିକେ ବୋହି ଯାଉଛେ, ହେନ୍ତା ଥଣ୍ଡା ତାହାକେ ଭଲ୍ ନି ଲାଗୁଥିବା ନା, ବଏଲେ ହସବାର୍ ନାଇଁ। କେନ୍ତା ଷ୍ଟାଚୁ ଲେଖେ ରହିଯାଉଛେ ଦେଖୁଛ? ତାପରେ ତାହାକେ ଭଲ୍ ନି ଲାଗୁଥେ କି ନି, ବଏଲେ ତାହାକେ ନେଇକିନା ଭଲକେ ଟିକେ ଶୁଏଇଦେଲି, ଆଉ ଗରମ ବାଲା ଟିକେ କମ୍ବଲ ଟିକେ ଉଢ଼େଇଦେଲି। ବାବୁକେ ତା ମାମା ଶୁଏଇ ସାରିଲେନ, ସେତାକେ ବି ଥଣ୍ଡା ଥୁଣ୍ଡି ମୌସମର ଲାଗି, ମାନେ ଗରମ କପଡ଼ା ମାନେ ଟିକେ ଉଢ଼େଇ ଦେଇଛୁଁ। ଆଉ ସକାଲୁ ସକାଲୁ ବର୍ଷା ଟିକେ ହଉଛେ, ତ ବର୍ଷା ପାଗରେ ତ ଗରମ ଗରମ ପକଡ଼ି ଟିକେ ଖାଇଲେ ଭଲ୍ ଲାଗ୍ସି କି ନାଇଁ? ବଏଲେ ମୁଇଁ ଛାନି ପକାଲି ଟିକେ ଗରମ ଗରମ ପକଡ଼ି। ଆଉ ପକଡ଼ି ସାଙ୍ଗେ ଟମାଟର ଚଟନି ନାଇଁ ହେଲେ ତ ଭଲ୍ ନି ଲାଗେ। ଆଉ ତାର୍ ସାଙ୍ଗେ ମୁଢ଼ି। ମୁଢ଼ି ଖାଇବାର୍ ଲାଗି କିଏ କିଏ ପସନ୍ଦ କରସ ପକଡ଼ି ସାଙ୍ଗେ? ମୁଇଁ ତ ବହୁତ ପସନ୍ଦ କରସି। ମୁଢ଼ି ଆଉ ଚଟନିକେ ପୁରା ଚିଟକି ଦେମି ଆଉ ଖାଇମି। ତାପରେ ଦୁହି ଛୁଆ ଶୁଇଛନ୍, ନିନିର୍ ଦିହି ଟିକେ ବିଗିଡ଼ିଛେ ବୋଲିକିରି କିନି ଜଲ୍ଦି କିନି ରାନ୍ଧି ଦେସି ବୋଇଲି, ଭାତ ଟିକେ ରାନ୍ଧି ପକାଲି, ଦାଏଲ୍ ଟିକେ ରାନ୍ଧିଦେଲି, ଆଉ ତାପରେ ମୂଲା ଶାଗ୍ ଟିକେ ରାନ୍ଧିଦେଲି, ଆଉ ଆଲୁ ଭଜା ଟିକେ କରିଦେଲି, ଆଉ ତାପରେ ଟମାଟର ଟିକେ ଭାଜିଦେଲି। ସେହି ଟମାଟର କିନି ଖଟା କଲେ ଅଲଗା ଟେଷ୍ଟ ଲାଗ୍ସି ଦେଖବ, ଆଉ କିନି ଏନ୍ତା କରି ଭାଜି ଦେଖବ, ସେଟା ଚିଟକିକିନା ଖାଇଲେ ସେଥିର୍ ଅଲଗା ଟେଷ୍ଟ ଲାଗ୍ସି, ଯେନ୍ଟା କି ସଭେ ପସନ୍ଦ କରସନ୍ ଆମର୍ ଘରେ ବି। ତାପରେ ଭଜା ଟିକେ ଭାଜିଦେଲି, କୁନ୍ଦୁରୁ ପୁଟଲ ଏନ୍ତା ମିଶେଇକିନା ଟିକେ ଭଜା ଟିକେ ଭାଜିଦେଲି। ଆଉ ତାପରେ ଗଲି ମୋର୍ ନିନି ନିକେ କେନ୍ତା କରୁଛେ ଗା ବୋଲିକିରି ଗଲି ବେଲେ କିନି, ନିନିର ତ ଦିହି ବିଗିଡ଼ିଲେ କିନି, ଛୁଆମାନଙ୍କର ଦିହି ବିଗିଡ଼ିଲେ ମା ମାନଙ୍କର ନ ରହେବାର୍ କେ ପସନ୍ଦ କରସନ୍ କିନି? ରହେବାର୍ କେ ତ ପସନ୍ଦ କରସି, ବାକି ତାର୍ ବାପା ଥିଲେ କିନି, ତାର୍ ବାପା ନ ସେ ଜବ୍ ଭଲ୍ କରି ରହେସି। ତାର୍ ବାପାର ଗେହ୍ଲେଇ ରାନୀ ସେ। ସେ ଥିଲେ, ତାର୍ ଦିହି ବିଗିଡ଼ି ଥିଲେ, ତାର୍ ବାପା ଯଦି ପାଖେ ଥିଲେ କିଛି ନାଇଁ ଲାଗି। ତ ଦୁହି ବାପ୍ ଝିକୁ ମୁଇଁ ଡିଷ୍ଟର୍ବ ନାଇଁ କରିକିରି ପଲାଲି ମୋର୍ ବାବୁନିକେ। ଦୁହି ବାପ୍ ଝିକୁ ବି ବାଏ ବାଏ, ଆଉ ଆପଣମାନଙ୍କୁ ବି ଆଜିର ଲାଗି ବାଏ ବାଏ।